ଇ ଥଣ୍ଡା ଥଣ୍ଡା ପାଗେ ଯଦି ଚା ସାଙ୍ଗେ ଆମକେ ପକୋଡ଼ି ଟିକେ ମିଲିଗଲେ ବହୁତ ବଢ଼ିଆ ଲାଗ୍ସି। ତ ଆଜି ମୁଇଁ ନେଇକରି ଆସିଛେଁ ଆଲୁ ପକୋଡ଼ିର ରେସିପି। ତ ତାର୍ ଲାଗି ମୁଇଁ ଇନେ ନେଇଯାଇଛେଁ ତିନଟା ମିଡିୟମ୍ ସାଇଜର ଆଲୁ, ତାର୍ ଚୋପାକେ ମୁଇଁ ଛଡ଼େଇ ଦେଇଛେଁ ଆଉ ଭଲ୍ ଭାବେ ଧୁଇ ଦେଇଛେଁ। ଏଭି ଆମେ ତାକେ ଗ୍ରେଟ୍ କରିଦେମା। ଆପଣ ଚାହିଁବେ ବେଲେ ଯଦି ପତଲା ପତଲା କାଟି ପାରବେ ଆଉ ନେଇ ପାରବେ, ସେଟା ବି ହେଇପାରବା, କିନ୍ତୁ ଏଇନେ ମୁଇଁ ଗ୍ରେଟ୍ କରବି। ତ ଏଇନେ ମୁଇଁ ଗୋଟେ ଗ୍ରେଟରଟେ ନେଇଯାଇଛେଁ। ଏଭି ଆମେ ଆଲୁକେ ଗ୍ରେଟ୍ କରିଦେମା। ତ ଏଇନେ ମୁଇଁ ଛୋଟ୍ ସାଇଜ୍ ଆଡ଼େ କରୁଛେଁ, ଆପଣ ଚାହିଁବେ ବେଲେ ବଡ଼୍ ସାଇଜ୍ ଆଡ଼େ ବି କରିପାରବେ। ଆଉ ଯଦି ଆପଣ ଚାହିଁବେ ବେଲେ ପତଲା ପତଲା କରି କରି ବି କାଟି କରି ଆପଣ ନେଇପାରବେ। ଯେନ୍ତା କି ଆଲୁ ଭଜା ବନାଲା ବେଲେ କାଟିଥିସୁଁ, ବିଲକୁଲ ସେ ଟାଇପର ଆପଣ କାଟବେ, କିନ୍ତୁ ଟିକେ ପତଲା କରି କାଟବେ, ତାକି ଆମେ ଯେନ୍ ପକୋଡ଼ି ବନାମା ସେଟା କ୍ରିସ୍ପି ହେବା। ଆଉ ଇନେ ଦେଖିପାରୁଥିବେ, ମୁଇଁ ଗ୍ରେଟ୍ କରିଦେଇଛେଁ। ଏବେ ଗ୍ରେଟ୍ କରି କରି ତୁରନ୍ତ ହି ଆମେ ପାନିରେ ଆଡ୍ କରମା, ନହେଲେ ଆଲୁ ଆମର୍ କଲା ପଡ଼ିଯିବା। ତ ଇନେ ମୁଇଁ ପାନିରେ ଆଡ୍ କରିଦେଇଛେଁ ସବୁଟାକେ ମୁଇଁ ଗ୍ରେଟ୍ କରି କରି। ଏବେ ଆମେ ତାକେ ଦୁଇ ତିନ୍ ଥର ଧୁଇଦେମା। ଆଲୁକେ ଇନେ ଭଲ୍ ଭାବେ ହାତରେ ଘଷି ଘଷି କରି ଆପଣ ଭଲ୍ ଭାବେ ଧୁଇବେ। ଏନେ ମୁଇଁ ଧୁଇ କରି ଆନି ଆଇଛେଁ, ଗୋଟେ ଜାଲିରେ ରଖିଛେଁ, ତାକି ତାର୍ ଏକ୍ସଟ୍ରା ପାନିଟା ବାହାରି ଯିବା। ତ ଏବେ ଜାଲିରୁ ପାନି ବାହାରଲା ବାଦ ମୁଇଁ ଗୋଟେ ବାଉଲରେ ମୁଇଁ ବାହାର କରିଦଉଛେଁ ସବୁ ଆଲୁକେ। ଏବେ ଆମେ ସେଥିରେ ଦେଇଦେମା 4 ବଡ଼ ଚାମଚ ଆମେ ମଇଦା। ଆପଣ ଇ ଜାଗାରେ ଆରାରୁଟ୍ ପାଉଡର 4 ଚାମଚ ବି ଆପଣ ଦେଇପାରବେ, ୟା ତ ଆପଣ ଚାଉଲ ଚୁନା ବି ଆପଣ ଦେଇପାରବେ। ତ ଏନେ ମୁଇଁ 4 ବଡ଼ ଚାମଚ ମୁଇଁ ଦେଇ ଦଉଛେଁ ମଇଦା, ତାର୍ ସାଙ୍ଗେ ମୁଇଁ ଏନେ 1 ଚାମଚ ମୁଇଁ ଚାଉଲ ଚୁନା ଆଡ୍ କରିଦେବି, ତାକି ଆମର ଯେନ୍ ପକୋଡ଼ି ବନାମା ସେଟା ବହୁତ ବଢ଼ିଆ କ୍ରିସ୍ପି ଲାଗ୍ବା। ଏବେ ଇଥିରେ ଦେଇଦେବି ସ୍ୱାଦ ଅନୁସାରେ ନୁନ୍, ତାର୍ ସାଙ୍ଗେ ମୁଇଁ ଏନେ ଦେଇଦେବି କାଶ୍ମୀରୀ ରେଡ୍ ଚିଲି ପାଉଡର ହାଫ୍ ଚାମଚ, ଆଉ ଇନେ ଗୋଲମରିଚ ପାଉଡର ନେଇଛେଁ, ପାଉଡର ତ ନୁହେଁ, ମୁଇଁ କୁଟି କରି ହିଁ ନେଇଥିଲି। ଛଅରୁ ସାତଟା ଗୋଲମରିଚକେ ମୁଇଁ କୁଟି କରି ଏନେ ନେଇଛେଁ, ତାର୍ ଫ୍ଲେଭର ବହୁତ ବଢ଼ିଆ ଆଏସି। ତାର୍ ସାଙ୍ଗେ ଇନେ ମୁଇଁ ଚିଲି ଫ୍ଲେକ୍ସ ଦଉଛେଁ, ଆପଣ ଚାହିଁଲେ କଞ୍ଚା ଲଙ୍କା ବି ଆପଣ ଦେଇପାରବେ। ଏବେ ମୁଇଁ ଭଲ୍ ଭାବେ ଗୋଲେଇ ଦେବି। ଇନେ ମନେ ରଖିବେ, ପାନି ବିଲକୁଲ ବି ନି ଦେବେ, ପାନିର ଦରକାର ହିଁ ନି ଲାଗେ, କାଏଁଯେ କି ଆଲୁକେ ଯେହେତୁ ଆମେ ଧୁଇ କରି ଆନିଛୁଁ, ସେଥିରେ ଟିକେ ପାନି ଲାଗିଥିସି। ଆମେ ଯେନ୍ସି ବି ପରିବାରେ ନୁନ୍ ଦେଇକରି ଯଦି ମିଶାମା ହେଲେ କିଛି ଟାଇମ୍ ବାଦ ସେଟା ପାନିକେ ରିଲିଜ୍ କରସି। ତ ଯଦି ବେଶୀ ଆମେ ପାନି ଦେଇ ଦଉଛୁଁ, ତ ଆମେ ଯେତେବେଲେ ଛାନମା ପକୋଡ଼ିଟା, ସେତେବେଲେ ଆମର୍ ତେଲଟା ବହୁତ ପିଇସି। ତ ଆପଣ ପାନି ବିଲକୁଲ ବି ଆଡ୍ ନି କରବେ। ଆଉ ଏନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ କରି ରେଡି କରିଦେଇଛେଁ, ଆଉ ଇଟା ବହୁତ ବଢ଼ିଆ ଭାବେ ମିକ୍ସ ହେଇଯାଇଛେ। ଏବେ ଆମେ ତାକେ ଛାନିଦେମା। ତ ଛାନବାର ପ୍ରୋସେସକେ ମୁଇଁ ଦେଖେଇ ଦଉଛେଁ, ଆପଣ କେନ୍ତା ଛାନବେ। ଆପଣ ହାତରେ ନେଇଯିବେ ଟିକେ, ଆଉ ରାଉଣ୍ଡ ସେପ୍ କରିଦେବେ, ଆଉ ତେଲରେ ଛାଡ଼ିଦେବେ। ବିଲକୁଲ ଇ ଭଲିଆ ଯେନ୍ତା ମୁଇଁ ଭିଡିଓରେ ଦେଖଉଛେଁ, ସେଇ ଭଲିଆ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ତେଲ ଗରମ ହେବାର୍ ଲାଗି ରଖିଦେଇଥିଲି। ଏବେ ଇନେ ପକୋଡ଼ି ଗୁରାକେ ମୁଇଁ ଆଡ୍ କରିଦେବି। ତ ବେଶୀ ଆପଣ ଫାଷ୍ଟରୁ ନି ଦେବେ, ନହେଲେ ଆମକେ ଛାନଲା ବେଲେ ଅସୁବିଧା ହେବା। ତ ଇନେ ମୁଇଁ କମ୍ ହିଁ ଦେଇଛେଁ। ଆଉ ଇନେ ଦେଖିପାରୁଥିବେ, ତେଲ ବି ଭଲ୍ ଭାବେ ଗରମ ହେଇଥିଲା। ଯେନ୍ତା ଆମେ ପକୋଡ଼ି ବନାସୁଁ ନର୍ମାଲ, ସେତ୍କି ଗରମ ହେବା ଦରକାର। ତ ଭିତରଟା ବି ଭଲ୍ ଭାବେ ସିଝିଯିବା। ଆଉ ଇନେ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ଆମର୍ କଲର୍ ବି ଚେଞ୍ଜ ଆସ୍ଲାନ, ତ ମୁଇଁ ତାକେ ଟିକେ ଏପଟ ସେପଟ କରିଦେବି। ଇନେ 1ରୁ 2 ମିନିଟ୍ ବାଦ ଦେଖିପାରୁଥିବେ, କଲର୍ ବି ପୁରାପୁରି ଚେଞ୍ଜ ଆସ୍ଲାନ, ଆଉ ଉପରଟା ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ। ତ ଏବେ ମୁଇଁ ତାକେ ବାହାର କରିଦେବି। ଦେଖିପାରୁଥିବେ, ଆମର୍ ପକୋଡ଼ି ପୁରାପୁରି ରେଡି ଅଛେ। ତ ଇଟା ମୁଇଁ ବାହାର କରିଦଉଛେ, ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନିଦେବି। ତ ଦେଖିପାରୁଥିବେ କେତେ ସୁନ୍ଦର ଗୋଲ ଗୋଲ ହେଇଛେ। ତ ଇନେ ମୁଇଁ ସେକେଣ୍ଡ ବ୍ୟାଚ୍ ବି ମୁଇଁ ଛାନି କରି ରେଡି କରିଦେଇଛେ। ତାର କଲର୍ ବି ଆପଣ ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ ଆଉ ବହୁତ କ୍ରିସ୍ପି ବି ବନସି। ତ ଇଟା ବି ରେଡି ହେଇଯାଇଛେ, ଏବେ ମୁଇଁ ତାକେ ବି ବାହାର କରିଦେବି। ତ ଦେଖିପାରୁଥିବେ କେତେ ସୁନ୍ଦର ବନିକରି ରେଡି ହେଇଯାଇଛେ। ବହୁତ କମ୍ ଟାଇମ୍ ଲାଗ୍ସି ଆଉ ବହୁତ କ୍ରିସ୍ପି ଲାଗ୍ସି। ଆପଣ ତାକେ ଚା ସାଙ୍ଗେ ଖାଇପାରବେ, ଚଟନି ସାଙ୍ଗେ ଖାଇପାରବେ। ତ ଇଟା ମୁଇଁ ସବୁ ଛାନିକରି ରେଡି କରିଦେଇଛେ, ଆପଣ ଦେଖିପାରୁଥିବେ। ମୁଇଁ ଏବେ ପ୍ଲେଟିଂ କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ବାହାର କରିଦେଇଛେ। ତ ଇନେ ମୁଇଁ ସସ୍ ସାଙ୍ଗେ ମୁଇଁ ସର୍ଭ କରିଛେ, ଆପଣ ଚା ସାଙ୍ଗେ, ଚଟନି ସାଙ୍ଗେ ଆପଣ ନେଇପାରବେ। ଆଉ ଇନେ ଦେଖିପାରୁଥିବେ କେତେ କ୍ରିସ୍ପି ହେଇଛେ ଆଉ ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ସି। ଆପଣ ବି ଇ ଥଣ୍ଡା ଥଣ୍ଡା ପାଗେ ଆପଣ ବି ଟ୍ରାଏ କରୁନ୍ ଆଉ ଏନ୍ଜୟ କରୁନ୍। ତ ଆଜିର ଭିଡିଓ ଆପଣକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ତ ଆଜି ରହିଲି, ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। ରହିଲି, ବାଏ ବାଏ।